ବରା, ପକଡ଼ି, ପିଆଜି ଆପଣ ବହୁତ ଥର ବନେଇଥିବେ, ଆଉ ବହୁତ ପ୍ରକାର ପକଡ଼ି ବି ବନେଇକରି ଖାଇଥିବେ। ଆଉ ଥଣ୍ଡା ଦିନ ଆସିଗଲେ ଫୁଲକୋବିର ପକଡ଼ି ତ ନିହାତି ଭାବେ ଆପଣଙ୍କର ଘରେ ବନୁଥିବା। ଆଜି ମୁଇଁ ଫୁଲକୋବିରେ ଏନ୍ତା କୁଡ଼മുଡ଼ିଆ ଜଲଖିଆଟେ ବନେଇକରି ଆପଣକେ ଦେଖାବି, ଯାହାକେ ଖାଇବାର ଦ୍ୱାରା ଆପଣ ବରା, ପକଡ଼ି, ପିଆଜି, ସିଙ୍ଗଡ଼ା ସବୁ କିଛି ଖାଇବାର ଭୁଲି ଯିବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ଆଜି ମୁଇଁ ଗୋଟେ ବନାବି ଗୋଟେ ଜଲଖିଆର ରେସିପିଟେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଇନେ ନେଇଯାଇଛେଁ ଗୋଟେ ଫ୍ରେଶ୍ ଫୁଲକୋବି, ତାକେ ଭଲ୍ ଭାବେ ମୁଇଁ ସଫା କରିଦେଇଛେଁ, ଆଉ ଯାହା ବି ତାର୍ ଡେମ୍ଫ ଥିଲା ସେଟାକେ ମୁଇଁ ବାହାର କରିଦେଇଛେଁ। ଆଉ ଆପଣ ବେଶୀ ପୁରା ଗୋଟା ଫୁଲକୋବି ଆପଣ ନି ନେବେ, ଯେତ୍କି ଦରକାର ଆପଣ ହେତ୍କି ନେବେ। ଯଦି ଆମେ ବେଶୀ ଦେଇ ଦଉଛୁଁ ତ ସେଟା ବହୁତ ହେଇଯିବା ଆମର୍ ଜଲଖିଆଟା। ତ ଇନେ ମୁଇଁ କିଛିଟା ପାଖୁଡ଼ା ନଉଛେଁ। ତ ଦେଖିପାରୁଥିବେ, ଇଟା ଅଧା ଅଛେ, ମୁଇଁ ବାକିଟାକେ କାଢ଼ି ଦେଇଛେଁ। ଆଉ ଏବେ ମୁଇଁ ଭଲ୍ ଭାବେ ତାକେ ଧୁଇ ଦେଇଛେଁ। ଏବେ ଆମେ ଗୋଟେ ଛୁରୀରେ ହଉ ୟା ତ ଆପଣ ପନକିରେ ବି ଛୋଟ ଛୋଟ କରି କରି ଆପଣ କାଟିଦେବେ। କୋବିକେ ଆପଣ ଯେତ୍କି ଛୋଟ କରିପାରବେ, କରିପାରବେ, କିନ୍ତୁ ବେଶୀ ବି ଛୋଟ ନି କରବେ। ବେଶୀ ଛୋଟ କଲେ ଖାଇଲା ବେଲେ ବି ଭଲ୍ ନି ଲାଗେ। ଆଉ କୋବିକେ କାଟବାର ଆଗରୁ ଆପଣ କୋବିକେ ଭଲ୍ ଭାବେ ଟିକେ ବାଛି ଦେବେ, କାଏଁଯେ କି କୋବିରୁ ଟିକେ ପୋକ ବି ବାହାରସି। ତ ଆପଣ ଭଲ୍ ଭାବେ ବାଛି କରି ସେଟାକେ ଭଲ୍ ଭାବେ ଧୁଇ ଦେବେ, ତାର୍ ବାଦ ଆପଣ କାଟବେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁଟାକେ ଇନେ କାଟି କରି ରେଡି କରିଦଉଛେଁ। ଆଉ ଇ ଟାଇପର ଆମେ ସବୁ କୋବିକେ କାଟି କରି ଇନେ ରେଡି କରିଦେମା। ଆଉ ଗୋଟେ କଥା ଧ୍ୟାନ ରଖବେ, ଇଟାକେ ଗ୍ରାଇଣ୍ଡିଙ୍ଗ ନି କରବେ। ଗ୍ରାଇଣ୍ଡିଙ୍ଗ କଲେ ସେଟା ବହୁତ ପୁରା ମାନେ ଫାଇନଲି ଚପ୍ ହେଇଯିସି। ତ ଆପଣ ଗ୍ରାଇଣ୍ଡିଙ୍ଗ ନି କରବେ, ଆପଣ ଛୁରୀରେ ହିଁ କାଟବେ। ଛୁରୀ ହଉ ୟା ତ ଆପଣ ପନକିରେ ବି ଆପଣ କାଟି ପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ସବୁଟା କାଟି କରି ଇନେ ରେଡି କରିଦେଇଛେଁ। ଏବେ ମୁଇଁ ଇନେ ନେଇଛେଁ ଆଲୁ। ଆଲୁ ଇନେ ମିଡିୟମ ସାଇଜର ଦୁଇଟା ଥିଲା, ତାକେ ବି ମୁଇଁ ଛୋଟ ଛୋଟ କାଟି ଦେଇଛେଁ। ଆଉ ଧୁଇ କରି ମୁଇଁ ଇନେ ପାଣିରେ ରଖିଛେଁ। ପାଣିରେ ରଖବାର ଦ୍ୱାରା ଆଲୁଟା କେବେ କଲା ନି ପଡ଼େ। ତ ଇନେ ମୁଇଁ ପାଣିରେ ରଖିଛେଁ, ଏବେ ଇଟାକେ ସାଇଡରେ କରିଦେମା। ଏବେ ଆମେ ନେକ୍ସଟ ପ୍ରୋସେସ ଶୁରୁ କର୍ମା। ଆଉ ଇନେ ମୁଇଁ ଗୋଟେ ବାଉଲଟେ ନେଇଛେଁ, ବାଉଲ ଉପରେ ମୁଇଁ ଗୋଟେ ଷ୍ଟ୍ରେନରଟେ ଦେଇଛେଁ। ଏବେ ଆମେ ଇନେ 1 କପ୍ ମୁଇଁ ବେସନ ଏଡ୍ କରିଦେବି। ବେସନକେ କାଁଜେ କି ଆମକେ ଚଲେଇ ଲାଗ୍ବା। ତ ଇନେ ମୁଇଁ ଯେନ୍ତା ଚଲେଇ ଦଉଛେଁ, ସେନ୍ତା ଆପଣ ଚଲେଇ ଦେବେ। ତ ଇନେ ମୁଇଁ 1 କପ୍ ଦେଇଥିଲି, ଏବେ ମୁଇଁ ଆଉ 1 କପ୍ ଦେବି। ମୁଇଁ ନାସ୍ତାଟା ଇନେ 2 କପ୍ ମୁଇଁ ବେସନରେ ବନଉଛେଁ। ତ ଇନେ ଆଉ 1 କପ୍ ମୁଇଁ ଦେଇକରି ତାକେ ବି ଭଲ୍ ଭାବେ ଚଲେଇ ଦେବି। ବେସନକେ ଚଲାବାର ଦ୍ୱାରା ଯାହା ବି ବେସନରେ ଲମ୍ପସ ଥିବା ସେଟା ବାହାରି ଯିବା। ଆଉ ଯେତେବେଲେ ଆମେ ବେଟରଟା ବନାମା, ସେଟା ବହୁତ ବଢ଼ିଆ କରି ସ୍ମୁଥ ବନବା। ତ ଇନେ ମୁଇଁ ଚାଲି କରି ଭଲ୍ ଭାବେ ରେଡି କରିଦେଇଛେଁ। ଏବେ ଇନେ ମୁଇଁ 1 କପ୍ ମୁଇଁ ଇନେ ପାଣି ଏଡ୍ କରିଦେବି। ତ 1 କପ୍ ଆପଣ ଫାଷ୍ଟ ଦେଇଦେବେ ପାଣିକେ ଆଉ ଭଲ୍ ଭାବେ ଗୋଲେଇ ଦେବେ। ଫାଷ୍ଟରୁ ଆପଣ ପାନିକେ ବେଶୀ ଦେଇକରି ନି ଗୋଲାବେ, ନହେଲେ ଲମ୍ପସ ବନିଯିବା। ଆଉ ଇନେ ଦେଖିପାରୁଥିବେ, ମୁଇଁ ଯେନ୍ କପରେ ମାନେ ମେଜରିଂ କପରେ ମୁଇଁ ମାପି କରି ନେଇଥିଲି ବେସନଟା, ସେ ମେଜରିଂ କପରେ ହିଁ ମୁଇଁ ପାନିଟାକେ ଏଡ୍ କରୁଛେଁ। ତ ଇନେ ମୁଇଁ 1 କପ୍ ଦେଇକରି ବେସନକେ ଗୋଲେଇ ଦେଇଛେଁ। ଆଉ ଦେଖିପାରୁଥିବେ, ଆମର ବେସନ ବହୁତ ସ୍ମୁଥ ବନିଛେ, କିନ୍ତୁ ଇଟା ପରଫେକ୍ଟ ନି ନ, ମୁଇଁ ଏଥିରେ ଆଉ ପାଣି ଏଡ୍ କରବି। ତ ଇନେ ମୁଇଁ ଆଉ ଅଧା କପ୍ ମୁଇଁ ପାଣି ଏଡ୍ କରୁଛେଁ, କିନ୍ତୁ ସବୁ ପାଣିକେ ଏକା ସାଙ୍ଗେ ଆପଣ ନି ଦେବେ, ଯଦି ଦରକାର ହେବା ତ ଆପଣ ଦେବେ। ତ ଇନେ ମୁଇଁ ଅଧା କପ୍ରୁ ଟିକେ କମ୍, ମାନେ 2-4 ଚାମଚ ହେବା ପାଣି ମୁଇଁ ଏଡ୍ କରି କରି ଇନେ ଦେଇଛେଁ। ଆଉ ଇନେ ଦେଖିପାରୁଥିବେ, ପୁରା ପରଫେକ୍ଟ ଆମର ବେଟର ତିଆରି ହେଇଯାଇଛେ। ଏବେ ଇଥିରେ ଆମେ ଦେଇଦେମା ଯେନ୍ ଫୁଲକୋବି କାଟି କରି ରଖିଥିଲା, ସେଟାକେ ଇନେ ଏଡ୍ କରିଦେମା। ଏବେ ଯେନ୍ ମୁଇଁ ଆଲୁ କାଟି କରି ରଖିଥିଲି, ସେ ଆଲୁଟାକେ ମୁଇଁ ଛାନି କରି ଇନେ ଏଡ୍ କରିଦେବି। ତ ମୁଇଁ ଗୁଟେ ଚା ଛଣାରେ ଛାନି କରି ଇନେ ଏଡ୍ କରିଦଉଛେଁ। ତାର୍ ସାଙ୍ଗେ ଦେଇଦେବି ଦୁଇଟା ମିଡିୟମ ସାଇଜର ପିଆଜ, ତାକେ ବି ଛୋଟ ସାଇଜରେ ମୁଇଁ କାଟି କରି ଏଡ୍ କରିଦଉଛେଁ। ଆଉ ଇନେ ନଉଛେଁ ଧନିଆ ପତର। ଧନିଆ ପତର ବି ଆପଣ ଦେଇପାରବେ, ୟା ତ ଆପଣ ଭୁସଙ୍ଗ ପତର ବି ଏଡ୍ କରିପାରବେ। ଆଉ ଇନେ ମୁଇଁ ଦଉଛେଁ ଲଙ୍କା। ଲଙ୍କା ଅଛି ଦୁଇଟା, ଦୁଇଟା ଛୋଟ ସାଇଜର ଥିଲା, କାଏଁଯେ କି ଲଙ୍କାଟା ବହୁତ ରାଗ ଲାଗ୍ସି, ତ ଇନେ ମୁଇଁ କମ୍ ୟୁଜ୍ କରୁଛେଁ। ଏବେ ଆମେ ଭଲ୍ ଭାବେ ତାକେ ଗୋଲେଇ ଦେମା। ଆଉ ବେଟରକେ ଆପଣ ବେଶୀ ପତଲା ନି କରବେ ନା ବେଶୀ ମୋଟା ନି କରବେ। ଆମେ ଯେନ୍ତା ନର୍ମାଲ ଘରେ ପକୁଡ଼ି ବନାସୁଁ, ସେଇ ଭଳିଆ ଆପଣଙ୍କର ବେଟରଟା ରହେବାର କଥା। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ କରି ରେଡି କରିଦେଇଛେଁ। ଏବେ ଏଥିରେ ଆମେ କିଛି ପାଉଡର ମସଲା ଏଡ୍ କର୍ମା। ତ ମୁଇଁ ଇନେ ନେଇଯାଉଛେଁ ସ୍ୱାଦ ଅନୁସାରେ ନୁନ୍, ତାର୍ ସାଙ୍ଗେ ଦେଇଦେବି ଟିକେ ହଳଦୀ ପାଉଡର, ଅଧା ଚାମଚରୁ ଟିକେ କମ୍ ଅଛେ। ଆଉ ଏବେ ନେଇଯିବି କାଶ୍ମୀରୀ ରେଡ୍ ଚିଲି ପାଉଡର, ଅଧା ଚାମଚରୁ ଟିକେ କମ୍ ଅଛେ। ଆଉ ଇନେ ନେବି ଭଜା ଜିରାର ପାଉଡର। ମୁଇଁ ତାକେ ତାୱାରେ ଭାଜି କରି ନେଇଥିଲି। ଆଉ ମୁଇଁ ଇନେ ନଉଛେଁ ଜୁଆଣି। ଜୁଆଣିକେ ଟିକେ ହାତରେ କ୍ରସ୍ କରିଦେବି ଆଉ ଏଥିରେ ଏଡ୍ କରିଦେବି, ଯେନ୍ଟା ଦ୍ୱାରା ଆମର ଯେନ୍ ପକଡ଼ି ବନାମା ସେଠି ବହୁତ ବଢ଼ିଆ ଫ୍ଲେଭରଟେ ଆନବା। ଆଉ ଯାହାକେ ବି କୋବି ଖାଇଲେ ଗ୍ୟାସ୍‌ର ପ୍ରୋବ୍ଲେମ୍ ଅଛେ, ସେଟା ବି ନି ହୁଏ। ତ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦଉଛେଁ ସବୁ ମସଲାଟାକେ ଦେଇକରି। ଆଉ ଇନେ ଭଲ୍ ଭାବେ ଗୋଲେଇ ଦେବେ, ତାକି ଆମେ ଯେନ୍ ପାଉଡର ମସଲା ଦେଇଛୁଁ ବେଟରରେ ଭଲ୍ ଭାବେ ମିକ୍ସ ହେଇଯିବା। ଆଉ ଇନେ ମୁଇଁ ନାସ୍ତାଟା କ୍ରିସ୍ପି କରବାର୍ ଲାଗି ଇନେ ନଉଛେଁ ଚାଉଲ୍ ଚୁନା। ଚାଉଲ୍ ଚୁନା ଅଛେ 3 ଚାମଚ। ତ ଚାଉଲ୍ ଚୁନାକେ ଦେଇକରି ବେଟରକେ ଆମେ ଭଲ୍ ଭାବେ ଗୋଲେଇ ଦେମା। ଆଉ ଇନେ ଦେଖିପାରୁଥିବେ, ବେଟର ଟିକେ ବହଲିଆ ଲାଗୁଛେ। ମୁଇଁ ଏଥିରେ ଆଉ ଟିକେ ପାଣି ଏଡ୍ କରିଦେବି। ଯେତେ ଆମେ ସ୍ମୁଥ ବନାମା ବେଟରଟା, ଆମର୍ ପକଡ଼ିଟା ବହୁତ ବଢ଼ିଆ ସଫ୍ଟ ବନବା, ବାହାରଟା କ୍ରିସ୍ପି ବନବା। ତ ଇନେ ଯେନ୍ ଲାଷ୍ଟ ମୁଇଁ ନେଇଥିଲି 1 କପ୍ ପାଣି, ସେଥିରେ ମୋର୍ ଟିକେ ପାଣି ବଚିଥିଲା, ସେ ପାଣିଟା ମୁଇଁ ଇନେ ଏଡ୍ କରିଦଉଛେଁ। ଏବେ ମୁଇଁ ଭଲ୍ ଭାବେ ତାକେ ଗୋଲେଇ ଦେବି। ତ ଇନେ ମତେ ବେସନକେ ଗୁଲାବାର୍ ଲାଗି 2 କପ୍ ମତେ ବେସନରେ 2 କପ୍ ମତେ ପାଣି ଲାଗଲା। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ଗୋଲେଇ ହେଲା ବାଦ ମୁଇଁ ଲାଷ୍ଟରେ ଦେଇଦେବି ସୋଡ଼ା ଦୁଇ ପିଞ୍ଚ। ଆଉ ଏବେ ମୁଇଁ ଭଲ୍ ଭାବେ ତାକେ ଗୋଲେଇ ଦେବି। ଆଉ ଦେଖିପାରୁଥିବେ, ବେଟର ଆମର୍ ବହୁତ ବଢ଼ିଆ ରେଡି ହେଇଯାଇଛେ। ବେଶୀ ଟାଣ ନି କରବେ, ନହେଲେ ପକୁଡ଼ି ଆମକେ ଖାଇଲା ବେଲେ ଟାଣୁଆ ଲାଗବା। ତ ଇନେ ରେଡି ହେଇଯାଇଛେ। ଏବେ ଆମେ ଯିମା ଛାନବାର୍ ପ୍ରୋସେସରେ। ତ ସାଇଡରେ ମୁଇଁ ତେଲ୍ ଗରମ ହେବା ଲାଗି ରଖିଦେଇଥିଲି। ତେଲ୍ ଭଲ୍ ଭାବେ ଗରମ ହେଇଯାଇଛେ, ଆପଣ ଦେଖିପାରୁଥିବେ। ତେଲ୍‌କେ ବଢ଼ିଆ ଭାବେ ଗରମ ହେବା ଲାଗି ଦେବେ, ତାର୍ ବାଦ ଆପଣ ପକଡ଼ିକେ ଛାନବେ, ୟା ତ ଆପଣ ବରା ବି କହିପାରବେ। ତ ଇନେ ମୁଇଁ ଗୋଟେ ଗୋଟେ ଚାମଚ ଇନେ ଏଡ୍ କରିଦଉଛେଁ। ସାଇଜର ଆପଣ ଟେନସନ୍ ନି ନେବେ। ଯେତେବେଲେ ଆମେ ଇଟା ଛାନି ସାରମା ଆଉ ତାର୍ ସେପ୍ ଦେମା, ତ ସେତେବେଲେ ପୁରା ରାଉଣ୍ଡ ସେପ୍ ପଲେଇ ଆସବା। ତ ଇନେ ଯେତ୍କି ଆସ୍ଲା ମୁଇଁ ସେତ୍କି ଦେଇ ଦେଇଛେଁ, ଆଉ ତାକେ ଭଲ୍ ଭାବେ ମୁଇଁ ଛାନିଦେବି। ଇନେ ଗୋଟେ ସାଇଡଟା ଭଲ୍ ଭାବେ ହେଇଯାଇଛେ, ଆଉ ଦେଖିପାରୁଥିବେ, ଟିକେ କଲର୍ ଚେଞ୍ଜ ଆସିଯାଇଛେ। ତ ଏବେ ମୁଇଁ ସବୁଟାକେ ପଲଟେଇ ଦଉଛେଁ। ତ ଇ ଜାଗାରେ ଆପଣ ବେଶୀ ଟାଇମ୍ ନି ଛାନବେ, କାଏଁଯେ କି ଆମକେ ଇଟାକେ ସେକେଣ୍ଡ ଥର ବି ଛାନି ଲାଗବା। ତ ଇନେ ମୁଇଁ ଟିକେ ଟିକେ ମାନେ ସିଝଲା ବାଦ ମୁଇଁ ତାକେ କାଢ଼ିଦେବି। ତ ଇନେ ପୁରା ଭାବେ ଛାନି ହେଇଯାଇଛେ। ଯେତେବେଲେ 70% କୁକ୍ ହେଇଯିବା, ଆମର୍ ଛାନି ହେଇଯିବା, ସେତେବେଲେ ଆପଣ ବାହାର କରିଦେବେ। ତ ଇନେ ମୁଇଁ ବାହାର କରିଦଉଛେଁ। ଧ୍ୟାନ ରଖବେ, ଇନେ ପୁରାପୁରି ବ୍ରାଉନ୍ ନି କରବେ, ବେଶୀ ନି ଛାନବେ। ଆମେ ଇଟାକେ ଡବଲ ଛାନମା। ତ ଇନେ ମୁଇଁ ବାହାର କରିଦେଇଛେଁ। ଆଉ ଦେଖିପାରୁଥିବେ, କେତେ ସୁନ୍ଦର ଛାନି ହେଇଛେ। ଏବେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି। ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ଛାନିଦେବି। ତ ଇନେ ମୁଇଁ ଗୋଟେ ଟିସୁ ପେପରଟେ ନେଇଛେଁ। ଟିସୁ ପେପର ଉପରେ ଆପଣ ଦେଇଦେବେ ହେଲେ ଯେନ୍ ଏକ୍ସଟ୍ରା ତେଲ୍ ଥିସି, ସେଟା ସୋକ୍ କରିନେବା ଆମର୍ ଟିସୁ ପେପରଟା। ଆଉ ତେଲରେ ଯାହା ବି ଛୋଟ ଛୋଟ ପକୋଡ଼ି ଥିଲା, ସେଟାକେ ମୁଇଁ କାଢ଼ି ଦଉଛେଁ, କାଏଁଯେ କି ଆମେ ଏ ନେକ୍ସଟ ଆମେ ଛାନମା, ସେଟା ଛାନଲା ବେଲେ ଇଟା ପୁରା କଲା ହେଇଯିସି। ତ ସେଟାକେ କାଢ଼ି ସାରଲା ବାଦ ମୁଇଁ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ଛାନିଦେବି। ଆଉ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ଗୋଟେ ଚାମୁଚ ଦଉଛେଁ। ବେଶୀ ବଡ଼ ବଡ଼ ନି କରବେ, ନହେଲେ ବହୁତ ବଡ଼ ହେଇଯିବା ଯେତେବେଲେ ଆମେ ପିଆଜିର ସେପ୍ ଦେମା। ତ ଇଟା ଯେତେବେଲେ ଗୋଟେ ସାଇଡଟା ହେଇଯାଇଥିଲା, ମୁଇଁ ତାକେ ପଲଟେଇ ଦଉଛେଁ। ଆଉ ଦେଖିପାରୁଥିବେ, ତାର କଲର ବି ସେମ୍ ଆସିଛେ। ଆମେ ଫାର୍ଷ୍ଟଟା ଯେନ୍ତା ଛାନିଥିଲା, ସେମ୍ ଆସିଛେ। ମୁଇଁ ବେଶୀ ବ୍ରାଉନ୍ ନି କରବାର୍। ତ ଇଟା ବି ହେଇଯାଇଥିଲା, ତ ମୁଇଁ ତାକେ କାଢ଼ି ଦଉଛେଁ। ଆଉ ଇନେ ଯେହେତୁ ଆମେ ଚାଉଲ୍ ଚୁନା ଦେଇଛୁଁ, ଆମର୍ ମାନେ ନାସ୍ତାଟା ବହୁତ କ୍ରିସ୍ପି ବନସି। ତ ଆପଣ ଚାଉଲ୍ ଚୁନାକେ ଜରୁର ଏଡ୍ କରବେ। ଯଦି ଚାଉଲ୍ ଚୁନା ନି ଥିବା, ଆପଣ କର୍ନଫ୍ଲୋର ପାଉଡର ବି ଏଡ୍ କରିପାରବେ। ତ ଇଟା ବି ମୁଇଁ ଛାନିକରି ରେଡି କରିଦେଇଛେଁ, ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟା ବି ଇନେ ଛାନିକରି ରେଡି କରିଦେଇଛେଁ। ତ ଇଟା ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ। ମୁଇଁ ତଲେ ଟିସୁ ପେପର ଦେଇ ଦେଇଛେଁ, ଯାହାଦ୍ୱାରା ଆମର୍ ଯେନ୍ ତେଲ୍ ଏକ୍ସଟ୍ରା ଅଛେ, ସେଟା ସୋକ୍ କରିନେବା। ତ ଏବେ ଆମେ ତାକେ ପିଆଜିର ସେପ୍ ଦେଇଦେମା। ତ ଇଟା ମୁଇଁ ଗୋଟେ ସାଇଡ୍ କରିଦେବି। ଇନେ ସବୁଟାକେ ମୁଇଁ ଗୋଟେ ସାଇଡ୍ କରିଦେଇଛେଁ, ଆଉ ଇନେ ମୁଇଁ ଗୋଟେ ପକୋଡ଼ିକେ ନେଇଛେଁ। ଏବେ ଆମେ କାଣା କର୍ମା, ଗୋଟେ ଗିନା ନେଇଯିମା, ୟା ତ ଆପଣ ଗୋଟେ ଗ୍ଲାସରେ ବି ନେଇପାରବେ, ଯେନ୍ଟାକି କି ତାର୍ ପଛ୍ ଆଡ଼େ ସମାନ ରହିବାର କଥା। ଏବେ କାଣା କର୍ମା ନା, ତାର୍ ଉପରେ ଆମେ ପ୍ରେସ୍ କର୍ମା, ମାନେ ପକୋଡ଼ି ଉପରେ ଦେଇଦେବେ ଆଉ ହାଲକା ହାତରେ ଦୁଇ ଥର କରି ଆପଣ ପ୍ରେସ୍ କରବେ। ଆଉ ଇନେ ଦେଖିପାରୁଥିବେ, ପୁରା ପିଆଜିର ସେପ୍ ନେଇଯାଇଛେ ଆଉ ବହୁତ ସୁନ୍ଦର ଭାବେ ଆମର୍ ରାଉଣ୍ଡ ସେପ୍ ପଲେଇ ଆଇଛେ। ତ ଆପଣ ପକୁଡ଼ିକେ ଛାନଲା ବେଲେ ଆପଣ ଟେନସନ୍ ନି ନେବେ। ଆମେ ଇ ପ୍ରୋସେସ୍ ଯେତେବେଲେ କର୍ମା ନା, ଆମର୍ ପିଆଜି ପୁରାପୁରି ରାଉଣ୍ଡ ସେପ୍‌ର ପଲେଇ ଆସ୍ବା। ଆଉ ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ପ୍ରେସ୍ କରୁଛେଁ, ସେଇ ଭଳିଆ ଆପଣ ସବୁଟାକେ ପ୍ରେସ୍ କରିଦେବେ। ତ ଇନେ ଦେଖିପାରିଲେ ତ, ସବୁ ବଢ଼ିଆ କରି ରେଡି ହେଇଯାଇଛେ। ତ ଇ ଟାଇପ୍‌ର ମୁଇଁ ସବୁଟାକେ ରେଡି କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ରେଡି କରିଦେଇଛେଁ। ଏବେ ଆମେ ଯିମା ଛାନବାର୍ ପ୍ରୋସେସ୍‌ରେ। ଆଉ ଇନେ ଦେଖିପାରୁଥିବେ, ମୋର୍ ଗୁଟେ ବି ଏପଟ ସେପଟ ନି, ବହୁତ ବଢ଼ିଆ ଭାବେ ପ୍ରେସ୍ କରିଛେଁ। ଏବେ ଆମେ ସେକେଣ୍ଡ ଥର ଛାନିଦେମା। ତ ତ ଇନେ ନେକ୍ସଟ ଯେତେବେଲେ ଛାନବେ, ଆପଣ ତେଲକେ ଭଲ୍ ଭାବେ ଟିକେ ଗରମ କରିଦେବେ ହାଇ ଫ୍ଲେମ୍‌ରେ। ଯେତେବେଲେ ଭଲ୍ ଭାବେ ଗରମ ହେଇଯିବା, ତାର୍ ବାଦ ଆପଣ ପକୋଡ଼ି ଗୁରାକେ ଆପଣ ଇନେ ଏଡ୍ କରି କରି ଆପଣ ଯେତ୍କି ଧରାବା, ମାନେ ପ୍ୟାନ୍‌ରେ ହଉ ୟା ତ ଆପଣ କଢ଼େଇରେ ଛାନୁଥିବେ, ଯେତ୍କି ଧରାବା ହବ, ହେତ୍କି ଦେଇକରି ଆପଣ ଭଲ୍ ଭାବେ ଛାନିଦେବେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଯାଏ। ତ ଇନେ ମୁଇଁ ଦେଖିପାରୁଥିବେ, ଗୋଟେ ସାଇଡ୍‌ଟା ଭଲ୍ ଭାବେ ହେଲା ବାଦ ମୁଇଁ ଇନେ ପଲଟେଇ ଦଉଛେଁ। ଆଉ ଏବେରୁ ଦେଖିପାରୁଥିବେ, ଆମର ପକୋଡ଼ି ପୁରା କ୍ରିସ୍ପି ଜନା ପଡୁଛେ, ଆଉ ବହୁତ କ୍ରିସ୍ପି ହେସି, ବହୁତ ବଢ଼ିଆ ବି ଲାଗ୍ସି, ଆଉ ବହୁତ ଟେଷ୍ଟ ବି ଲାଗ୍ସି। ଆଉ ଇନେ ଗୋଟେ କଥା ଧ୍ୟାନ ରଖବେ, ଆପଣ ଇନେ କଞ୍ଚା ନି ରଖବେ। ଇନେ ଭଲ୍ ଭାବେ ଆମକେ ଯେତ୍କି ଛାନବାର୍ କଥା ଆପଣ ଇନେ ଛାନି କରି ରେଡି କରିଦେବେ। ତ ଇନେ ଛାନି କରି ରେଡି ହେଇଯାଇଛି, ଆଉ ତାର କଲର୍ ବି ଆପଣ ଦେଖିପାରୁଥିବେ କେତେ ସୁନ୍ଦର ଆସିଛେ। ଆପଣ ଇଟାକେ ପିଆଜି କହିପାରନ୍ କି ବରା କହିପାରନ୍, ଆମର ପିଆଜି ବହୁତ ବଢ଼ିଆ ଲାଗ୍ସି ଇଟା। ତ ଇନେ ମୁଇଁ ଛାନି କରି ରେଡି କରିଦେଇଛେଁ। ଏବେ ମୁଇଁ ଇନେ ଗୋଟେ ପ୍ଲେଟ୍‌ରେ ବାହାର କରିଦେବି। ତ ମୁଇଁ ପ୍ଲେଟ୍‌ରେ ଟିସୁ ପେପରଟେ ରଖିଦେଇଛେଁ, ତାକି ଆମର ଯେନ୍ ଏକ୍ସଟ୍ରା ତେଲ୍ ଅଛେ ସେଟା ସୋକ୍ କରିନେବା। ଆଉ ସେମ୍ ପ୍ରୋସେସ୍‌ରେ ମୁଇଁ ବାକିଟା ବି ଇନେ ଛାନି କରି ରେଡି କରିଦେବି। ଆଉ ଇନେ ଦେଖିପାରୁଥିବେ, ଆମର ସେକେଣ୍ଡ ବ୍ୟାଚ୍ ବି ଭଲ୍ ଭାବେ ଛାନି କରି ରେଡି ହେଇଯାଇଛେ। ଆଉ ତାର କଲର୍ ବି ଦେଖିପାରୁଥିବେ, ସବୁଟା ପୁରା ବ୍ରାଉନ୍ ବ୍ରାଉନ୍ ଅଛେ। ତ ଇନେ ଭଲ୍ ଭାବେ ଛାନି ହେଲା ବାଦ ମୁଇଁ ତାକେ ଗୋଟେ ଜାଲିରେ ବାହାର କରିଦେବି। ତାର ଏକ୍ସଟ୍ରା ତେଲଟା ଆମେ ବାହାର କରିଦେମା, ତାର ବାଦ ଆମେ ପ୍ଲେଟ୍‌ରେ ରଖିଦେମା। ତ ଇନେ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ଆମର ଛାନି କରି ରେଡି ହେଇଯାଇଛେ। ଇ ଟାଇପ୍‌ର ମୁଇଁ ସବୁଟାକେ ଛାନି କରି ରେଡି କରିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଗୋଟେ ଟିସୁ ପେପରଟେ ଦେଇ ଦେଇଛେଁ ତଲେ। ଆଉ ଇନେ ଆମର ସବୁ ପିଆଜି ବା ଆପଣ ବରା ବି କହିପାରବେ, ସବୁ ଆମର ରେଡି ହେଇଯାଇଛେ। ଇନେ ମୁଇଁ ସବୁଟା ଛାନି କରି ରେଡି କରିଦେଇଛେ। ଆଉ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ, ଖାଇବା ଲାଗି ବି ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ବନାବାର ବି ବହୁତ ଆସାନ ହେ। ଆପଣ ଦେଖିପାରୁଥିବେ କେତେ କମ୍ ଟାଇମ୍‌ରେ ଆମର ଏ ନାସ୍ତାଟା ବନିକରି ରେଡି ହେଇଯିସି। ଆଉ ଥଣ୍ଡା ମାସେ ତ ପକଡ଼ି, ବରା, ପିଆଜି ଖାଇବା ଲାଗି ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ପ୍ଲେଟିଂ କରିଦେଇଛେ ଧନିଆ ଚଟନି ସାଙ୍ଗେ। ଆପଣ ଯେନ୍ସି ବି ସସ୍ ହଉ ୟା ତ ଚଟନି ହଉ, ଆପଣ ନେଇପାରବେ। ଆଉ ପିଆଜି ହଉ, ବରା ହଉ ୟା ତ ପକଡ଼ି ହଉ, ତାର ସାଙ୍ଗେ ଯଦି ପିଆଜ ନେଇଯିବେ ଆଉ ଛଣା ବାଲା ଯଦି ଲଙ୍କା ନେଇଯିବେ ହେଲେ ବହୁତ ଟେଷ୍ଟି ଲାଗ୍ସି। ତ ଆପଣ ବି ଥରେ ଟ୍ରାଏ କରୁନ୍ ଫୁଲକୋବିର ପିଆଜି, ବହୁତ ଟେଷ୍ଟି ଲାଗ୍ସି ଆଉ ବହୁତ କମ୍ ଟାଇମ୍‌ରେ ବି ବନସି ଆଉ ବହୁତ ବଢ଼ିଆ ଲାଗ୍ସି। ତ ଆପଣ ବି ଇ ଥଣ୍ଡା ମାସେ ଆପଣ ବନଉନ୍ ଆଉ ଏନ୍ଜୟ କରୁନ୍। ତ ଆଜିର ଏଇ ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ। ତ ଆଜି ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.